ମଣ୍ଡି ପଞ୍ଜୀକରଣ ହଉ କିମ୍ବା ଯେକୌଣସି କାମ ଲାଗି ଆପଣକେ ନିହାତି ମାଲଗୁଜାରୀ ରସିଦ ବା ଇ-ପାଉତି ଦରକାର। ଆପଣମାନେ ନିଜର ମୋବାଇଲରେ କେନ୍ତା କରି ଇ-ପାଉତି କାଟବେ, ସେ ବିଷୟରେ ଆମେ ଆଗରୁ ଆପଣକେ ଭିଡ଼ିଓ ମାଧ୍ୟମରେ କହିଥିଲୁ। ଫେର୍ ଆପଣମାନେ କମେଣ୍ଟ କରବା ଲାଗି ଇ ଭିଡ଼ିଓ ମୁଇଁ ନେଇକରି ଆସିଛେଁ। ଇ ଭିଡ଼ିଓ ମାଧ୍ୟମରେ ଆପଣ ନିଜର ମୋବାଇଲରେ ଘରେ ବସିକରି RI office ଯିବାକେ ନାଇଁ ପଡ଼େ। ଆପଣ ନିଜର ମାଲଗୁଜାରୀ ବା ଇ-ପାଉତି ଆରାମସେ ଘରେ ବସିକରି ନିଜର ମୋବାଇଲରେ 2ରୁ 3, 5 ମିନିଟ୍ ଭିତରେ ଆପଣମାନେ କାଟି ପାରବେ। ତ ଆପଣମାନେ କେନ୍ତା କରି କାଟବେ, ସେ ବିଷୟରେ ମୁଇଁ ଆଜି ଫୁଲ୍ ଇନଫର୍ମେସନ୍ ଆଜିର ଭିଡ଼ିଓରେ ଆପଣକେ ଜଣାବି। ତାର ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲକେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ପହେଲା ତ ଦେଖନ୍, ଆପଣକେ RI office କିମ୍ବା ତହସିଲ ଅଫିସ୍ ଯାଉଛନ୍ ବୋଲେ ଆପଣକେ ଏବେ RI ଅଫିସ୍ରେ ବି ମନା କରିଦେଉଛନ୍ ଇ-ପାଉତି କାଟବା ଲାଗି। ବିଶେଷ କରି ଆପଣମାନେ ଅନଲାଇନ୍ରେ କାଟ ବୋଲି କହୁଛନ୍, ଆର୍ କେତେଟା ଜାଗାରେ ଅଫଲାଇନ୍ରେ ବି କାଟ ବୋଲି କହୁଛନ୍। ତ ଏଥିର୍ଲାଗି ଆପଣକେ ନିଜର ମୋବାଇଲରେ ଆପଣମାନେ କେନ୍ତା କାଟବେ ନା, ଆପଣମାନକେ ଆଜ୍ଞା ଦେଖନ୍, ପହେଲା ଆପଣଙ୍କର ଯେନ୍ ଜାଗାରେ ଆଜ୍ଞା ଜମି ରହୁଛେ, ସେ ଜାଗାରେ ଆପଣଙ୍କର ପ୍ରକୃତରେ କେତେ କାଣା ଅଛେ, ସବୁ ଡିଟେଲ୍ ଆପଣମାନେ ଜାଣିପାରବେ। ତ ସେଥିର୍ଲାଗି ଆପଣକେ ନିଜର ମୋବାଇଲରେ ଇ-ପାଉତି ଲେଖିକରି ନିଜର ମୋବାଇଲରେ ସର୍ଚ୍ଚ କରିଦିଅନ୍। ସର୍ଚ୍ଚ କରିଦେଇ ସାରିଲା ପରେ ଓଡ଼ିଶା ଲ୍ୟାଣ୍ଡ ରେଭେନ୍ୟୁ ପେମେଣ୍ଟ ଗୁଟେ ଅପସନ୍ ରହୁଛେ, ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆସବା। ଇନେ ଦେଖନ୍, ବିଭିନ୍ନ ପ୍ରକାର ଅପସନ୍ ରହୁଛେ। ଆପଣ ଯଦି ଅନଲାଇନ୍ ଆଗରୁ କରିଛନ୍ ବୋଲେ ଡାଉନଲୋଡ଼ କରିପାରବେ, କିମ୍ବା ଆପଣମାନେ ଚାହିଁଲେ ପେ ଲେଟର ବି କରିବେ। ଏନ୍ତା ବିଭିନ୍ନ ପ୍ରକାର କାମ ଦେଇଛେ। ତ ଏବେ ଆପଣଙ୍କର କାମ ହେଲା, ଯେହେତୁ ଆମେ ଆପଣଙ୍କର ଜମିର ଇ-ପାଉତି ବାନ୍ଧବେ କିମ୍ବା ମାଲଗୁଜାରୀ ବୋଲି, ସେ ମାଲଗୁଜାରୀଟା ଆପଣମାନେ ବାନ୍ଧବା ଲାଗି ପେ ଲ୍ୟାଣ୍ଡ ଲେଖୁଛେ, ଇ ଜାଗାରେ ଆପଣ ରେଭେନ୍ୟୁ, ଇ ଜାଗାରେ ଆପଣ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ମୋବାଇଲରେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଆମର ଓଡ଼ିଶାର ଆସିଯିବା। ଆଉ ଇନେ ଦେଖନ୍, ଇୟର୍ ସିଲେକ୍ଟ କରବେ। ଇୟର୍ ଦେଖନ୍, 24-25 ଲାଗି ଅଲରେଡ଼ି ପଲେଇ ଆସଲା। ତାପରେ ଆପଣଙ୍କର ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ଆଜି ମୁଇଁ ଜଣେଙ୍କର କରୁଛେଁ, ତ ତେଣୁକରି ଏଇଟା ମୁଇଁ ଆପଣଙ୍କର ସାମନେ ଭିଡ଼ିଓଟେ କରିଦେଲେ ସୁବିଧା ହେବ ବୋଲି ମୁଇଁ ବନେଇଛେଁ। ତାପରେ ଦେଖନ୍, ଇନେ ଆପଣଙ୍କର ତହସିଲଟା ସିଲେକ୍ଟ କରବେ। ଆପଣ ତହସିଲ ଯେନ୍ଟା ରହୁଛେ, ସେ ତହସିଲଟା ଆପଣମାନେ ସିଲେକ୍ଟ କରବେ। ତାପରେ ଆପଣଙ୍କର ଭିଲେଜଟା ଇନେ ସିଲେକ୍ଟ କରବେ। ଭିଲେଜଟା ଦେଖନ୍, ଇନେ ଆପଣଙ୍କର ଯେନ୍ ଭିଲେଜ ଥିବା, ସେ ଭିଲେଜଟା ସିଲେକ୍ଟ କରବେ। ତାପରେ ଦେଖନ୍, ଆପଣ ଇନେ ଖାତା ନମ୍ବରଟା ସିଲେକ୍ଟ କରବେ। ଖାତା ନମ୍ବର ଆପଣଙ୍କର ଇ ସାମନାରେ ଦଉଛେ, ତ ଇ ଜାଗାରେ ଆପଣମାନେ ଖାତା ନମ୍ବରଟା ସିଲେକ୍ଟ କରିନେବେ। ଇନେ ଆମେ ଖାତା ନମ୍ବର ସିଲେକ୍ଟ କର୍ମା। ଆପଣଙ୍କର ଜମି ପଟ୍ଟା ଦେଖିଦେବେ। ଆପଣଙ୍କର ଜମି ପଟ୍ଟାରେ ଯେନ୍ ଖାତା ନମ୍ବର ଅଛେ, ସେ ଖାତା ନମ୍ବରଟା ଆପଣମାନେ ସିଲେକ୍ଟ କରବେ। ନମ୍ବର ସିଲେକ୍ଟ କଲା ପରେ ଦେଖନ୍, ଇନେ ଆପଣଙ୍କର ନିଜର ନାଁଟା ପଲେଇ ଆସବା, ଆର୍ ଆପଣଙ୍କର ଜମି କେତେ ଏରିଆନୁ ଅଛେ, ସେ ଜାଗା ବି ଇନେ ଦେଖାବା। ଏନ୍ତା ହିସାବେ ଆପଣମାନେ ସବୁ ଦେଖିପାରବେ। ତାପରେ ତଲକେ ଟିକେ ପଲେଇ ଆସବେ। ତଲକେ ଟିକେ ପଲେଇ ଆସଲେ ଦେଖନ୍, ଇନେ ଟୋଟାଲ କେତେ ଟଙ୍କା କଟୁଛେ, ସେ ଟୋଟାଲ ଇ ପଇସାଟା ଇ ଜାଗାରେ ସିଲେକ୍ଟ କରବା। ତାପରେ ଇ ଯେନ୍ କ୍ୟାପଚା କୋଡ଼ଟା ଦେଇଛେ, କ୍ୟାପଚା କୋଡ଼ଟା ଇ ଜାଗାରେ ଭରି ଦେବେ। ଭରି ଦେଇ ସାରିଲା ପରେ ଆପଣ କାଣା କରବେ ଆଜ୍ଞା, ପ୍ରୋସିଡ୍ ଉପରେ ଆପଣମାନେ କ୍ଲିକ୍ କରବେ। ତାପରେ ରହେଲା ଦେଖନ୍, ଇନେ ଯେନ୍ଟା କି 2 ନମ୍ବର ଅପସନ୍ ପଲେଇ ଆସବା, ଡିପୋଜିଟର ନେମ୍। ଡିପୋଜିଟର ନାଁ ଯାଏ ନା ଥିବା, ସେ ନାଁଟା ଆପଣମାନେ ଲେଖବେ। ଯାର ନାଁରେ ଆପଣଙ୍କର ଜମି ଯିଏ ବାନ୍ଧୁଛେ, ତାର ନାଁରେ ଲେଖବେ। ମୁଇଁ ଲେଖି ଦଉଛେଁ। ତାପରେ ପିନକୋଡ଼ଟା ଏଇ ଜାଗାରେ ସିଲେକ୍ଟ କରବେ। ତାପରେ ରହେଲା ଦେଖନ୍, ଇନେ ରିଲେସନସିପ୍ କାଣା ରଖୁଛନ୍। ଯଦି ଡିପୋଜିଟର ନିଜେ ଯଦି ବାନ୍ଧୁଛେ ବୋଲେ ନିଜର ନାଁ ରହେବା, ଯଦି ଅଲଗା ଲୋକଟା କରିଦଉଛନ୍ ବୋଲେ ଅଲଗା ରହେବା। ମୋର୍ ନେ ଯେନ୍ ବାନ୍ଧିବା ଲାଗି ଆସିଛନ୍, ସେ ନିଜେ ବାନ୍ଧବା ଲାଗି ମୋର୍ ପାଖେ ଆସିଛନ୍, ତ ତେଣୁକରି ମୁଇଁ ତାଙ୍କର ନିଜେ ଲେଖୁଛେଁ। ଧର ମନେ କରାଯାଉ ଇ ଯେନ୍ ଡିପୋଜିଟର ନେମ୍, ଧର ଆପଣଙ୍କର ବାପାର ନାଁରେ ଜମି ଅଛେ, ତାଙ୍କର ପିଲା ଯଦି ଆପଣ ବାନ୍ଧୁଛନ୍ ବୋଲେ ଆପଣଙ୍କର ନାଁଟା ଲେଖବେ, ଆର୍ ରିଲେସନରେ ତାଙ୍କର କାଣା ଲାଗୁଛନ୍, ଯେହେତୁ ଆପଣ ତାଙ୍କର ସନ୍ ଲାଗୁଥିବେ ବୋଲେ ସନ୍ ଲେଖବେ। ତ ଇଏ ସେ ମୋର୍ ନିଜେ କରୁଛନ୍, ସେଥିଲାଗି ମୁଇଁ ଏଇଟା SELF, self ଲେଖିଦେମା। ତାପରେ ତାଙ୍କର ମୋବାଇଲ ନମ୍ବରଟା ଇନେ ଶୋ କରବେ, ଇନେ ତାଙ୍କର ମୋବାଇଲ ନମ୍ବର ଦେବେ, ତାପରେ ଇନେ ଜିମେଲ୍ ଦେବେ। ଡିପୋଜିଟର ଆଡ୍ରେସ୍ ମାଗୁଛେ। ଡିପୋଜିଟର ଆଡ୍ରେସ୍ ଅର୍ଥ ହଉଛେ ଆପଣଙ୍କର ଜମି ଯେନ୍ ଗାଁରେ ଥିବା ସେ ଗାଁଟା ଦେବେ। ସବୁ କ୍ୟାପିଟାଲରେ ଲେଖବା ଲାଗି ଚେଷ୍ଟା କରବେ। ତାପରେ ସବୁ କରିସାରିଲା ପରେ ଦେଖନ୍, ଇନେ ଯେନ୍ଟା କି ଆପଣଙ୍କର ଅପସନ୍ ରହୁଛେ, ଇ ଯେନ୍ କ୍ୟାପଚା କୋଡ଼ଟା ଭରିଦେବେ। ଭରି ଦେଇ ସାରିଲା ପରେ ଆପଣ ତଲକେ ଟିକେ ପଲେଇ ଆସବେ, ଟାଇପ୍ ଆଣ୍ଡ ମେକ୍ ପେମେଣ୍ଟ ଉପରେ ଆପଣମାନେ କ୍ଲିକ୍ କରବେ ତଲେ। କରି ସାରିଲା ପରେ ଦେଖନ୍, ଇନେ ଯେନ୍ଟା କି ଆମେ ସବୁ ଫିଲ୍ଅପ୍ କରି ସାରିଲା ପରେ ଆମେ ମେକ୍ ଏ ପେମେଣ୍ଟ ଦେଇଛେ, ମେକ୍ ପେମେଣ୍ଟ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇଭଳିଆ ରିଡାଇରେକ୍ଟ ହେଇଯିବା। ସାରିଲା ପରେ ଦେଖୁନ୍, ତାପରେ ଇନେ ଯେନ୍ଟା କି ଆପଣଙ୍କର ସବୁ ପଚରା ଯାଉଛେ, ଆପଣ ପେମେଣ୍ଟ କରବାର୍ ଲାଗି ଚାହୁଁଛନ୍ କେ ବୋଲି, ତ ଆପଣ ଇ ଜାଗାରେ ୟେସ୍ ଉପରେ ସିଲେକ୍ଟ କରବେ। ଯେତେବେଲେ ଆପଣମାନେ ୟେସ୍ ଉପରେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ରିଡାଇରେକ୍ଟ ହେଇଯିବା, ଯେନ୍ଟା କି ଇ ପାଉତିର ଗୋଟେ ତାର ଚ୍ୟାନେଲ ନମ୍ବରଟା ସବୁ ପଲେଇ ଆସବା। ପଲେଇ ଆସଲା ପରେ ତ ତଲକେ ଟିକେ ପଲେଇ ଆସବେ। ତଲକେ ଟିକେ ପଲେଇ ଆସଲା ପରେ ଆପଣକେ ଯେନ୍ ଇ ନେକ୍ସଟ ଅପସନ୍ ରହୁଛେ, ଇ ଯେନ୍ ନେକ୍ସଟ ଅପସନ୍, ଇ ଜାଗାରେ ଆପଣ ନେକ୍ସଟ ଅପସନ୍ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ଇ ଭଳିଆ ମୋବାଇଲରେ ରିଡାଇରେକ୍ଟ ହେଇଯିବା। ଆଉ ଥରେ ତଲକେ ଟିକେ ପଲେଇ ଆସବେ, ତ ଆପଣକେ ଦୁଇ ପ୍ରକାର ପେମେଣ୍ଟ ଦଉଛେ। ତ ଇନେ ଆପଣଙ୍କର ଯେନ୍ ଡେବିଟ୍ କାର୍ଡ଼, ତାପରେ ଡେବିଟ୍ କାର୍ଡ଼, ନେଟ୍ ବ୍ୟାଙ୍କିଂ, UPI, ଆପଣଙ୍କର ଯେନ୍ଟା ସୁବିଧା ଥିବା ସେଇ ହିସାବେ କରିପାରବେ। ଆପଣ UPI ବି କରିପାରବେ, କିମ୍ବା ଆପଣ, ମୁଇଁ ଇନେ ବିଲ୍ ଡେସ୍କ କରୁଛେଁ, ତ ମତେ ବିଲ୍ ଡେସ୍କ ସୁବିଧା ହେବା। କିମ୍ବା ଆପଣମାନେ ଚାହିଁଲେ ରିମାର୍କରେ ସିଲେକ୍ଟ କରି ଆପଣ ଅଲଗା ଆଡ଼େ ବି ଲେଖିବେ। ଗୁଟେ ମୁଇଁ ଯେକୌଣସି ଗୁଟେ ଦେଇ ଦଉଛେଁ, ଇନେ ଗୁଡ୍ ଲେଖି ଦଉଛେଁ। ଆପଣଙ୍କର ସୁବିଧା ହିସାବେ ଆପଣମାନେ ଯେକୌଣସି ଜାଗାରେ ପେମେଣ୍ଟ କରିପାରବେ। ପ୍ରୋସିଡ୍ ପେମେଣ୍ଟ ଦେଇଛେ, ତ ଆମେ ଇନେ ୟେସ୍, ଓକେ କରମୁ। ଓକେ କଲା ପରେ ଇ ଭଳି ଆପଣଙ୍କର ମୋବାଇଲରେ ପଲେଇ ଆସବା। ଇନେ ପଲେଇ ଆସଲା ପରେ ଦେଖୁନ୍, ଆପଣଙ୍କର ମୋବାଇଲରେ ରିଡାଇରେକ୍ଟ ପଲେଇ ଆସବା, ଆପଣଙ୍କୁ ବିଭିନ୍ନ ପ୍ରକାର ଅପସନ୍ ଦେବା। ତ ବିଲ୍ ଡେସ୍କରେ କଲେ ଦେଖୁନ୍, ଆପଣକେ UPI ରେ କରିପାରବେ, କିମ୍ବା ଆପଣମାନେ ଫୋନପେର ସ୍କାନିଂ ହିସାବରେ ବି ଆପଣ ବାରକୋଡ଼, QR code ଦ୍ୱାରା ବି କରିପାରବେ। QR କୋଡ଼ଟା ଇନେ ସିଲେକ୍ଟ କରବେ ବେଲେ QR କୋଡ଼ଟା ପଲେଇ ଆସବା। ତ ଇନେ ଯେନ୍ଟା କି QR code ଦେଇଛେ ଆର୍ UPI ଦେଇଛେ, ଆପଣଙ୍କର ଯେନ୍ଟା ସୁବିଧା ହଉଛେ ସେ ହିସାବେ ଆପଣମାନେ କରିପାରବେ। ତ ମୁଇଁ ଇନେ UPI କରି ଦେଖୁଛେଁ, ମୋର୍ ସୁବିଧା ହିସାବେ ମୁଇଁ କରୁଛେଁ, ଆପଣଙ୍କର ସୁବିଧା ହିସାବେ ଆପଣମାନେ ସିଲେକ୍ଟ କରବେ। ତାପରେ ଦେଖୁନ୍, ଆପଣଙ୍କର ଏଇ ଭଳିଆ ଗୋଟେ ରିଡାଇରେକ୍ଟ ପଲେଇ ଆସବା ଯେ ଆପଣ ଟିକେ ଧୈର୍ଯ୍ୟ ଧରିକରି ୱେଟ୍ କରବେ। ୱେଟ୍ କିଛି କରବାର ନାଇଁ ନା, ଅଟୋମେଟିକ୍ ରିଡାଇରେକ୍ଟ ହେଇଯିବା। ହେଇଗଲା ପରେ ଦେଖୁନ୍, ଅଟୋମେଟିକ୍ ତାର ବ୍ୟାକ୍ ହେଇକରି ପଲେଇ ଆସବା। ଆସଲା ପରେ ଆପଣ ଧୈର୍ଯ୍ୟ ଧରିକରି ୱେଟ୍ କରବେ। ୱେଟ୍ କରି ସାରିଲା ପରେ ଆପଣଙ୍କର ସବୁ ଇନଫର୍ମେସନ୍, ସବୁ ଡିଟେଲ୍ ଗୋଟେ ଗୋଟେ କରି ଦେଖା ପାରବେ। ତାପରେ ରହିଲା ଦେଖୁନ୍, ଆପଣ ଡାଉନଲୋଡ଼ ଚ୍ୟାନେଲ୍ ଦେଇଛେ, ତ ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ତଲକେ ଟିକେ ପଲେଇ ଆସବେ। ପଲେଇ ଆସଲା ପରେ ଦେଖୁନ୍, ଆପଣଙ୍କର PDFଟା ଇ ଜାଗାରେ ପଲେଇ ଆସବା। PDFଟା ପଲେଇ ଆସଲା ପରେ ଆପଣ ଧୈର୍ଯ୍ୟ ଧରିକରି ଅପେକ୍ଷା କରୁନ୍, ଆରାମସେ ସବୁ ବୁଝିପାରବେ। ଏନ୍ତା ହିସାବେ କରବେ, କିନ୍ତୁ କୌଣସି ହଡ଼ବଡ଼ି ହିସାବେ କାଟାକୁଟି ନାଇଁ କରବେ। ଆପଣଙ୍କର ଯେନ୍ କାଟିଛନ୍ ଚ୍ୟାନେଲଟା, ସେ ଚ୍ୟାନେଲଟା ପଲେଇ ଆସଲା। ଦେଖୁନ୍, ଆପଣ ଯେନ୍ କାଟିଥିଲେ, ଯାହାକି ଡିପୋଜିଟର ନେମ୍, ଆପଣଙ୍କର ଇ ଚ୍ୟାନେଲଟା ସବୁ ଡିଟେଲ୍ ଏନ୍ତା କରି ଗୁଟେ ଗୁଟେ କରି ସବୁ ଦେଖବାର୍ ଲାଗି ପାଇପାରବେ। ଆପଣଙ୍କର କେତେ ଟଙ୍କା କଟଲା, କାଣା ହେଲା, ସବୁ ଡିଟେଲ୍ ଗୁଟେ ଗୁଟେ କରି ଆପଣଙ୍କର ଜମି ପଟ୍ଟାର ସବୁ ଏନ୍ତା ହିସାବେ ପଲେଇ ଆସବା। ତାପରେ ଆପଣମାନେ କାଣା କରବେ ଦେଖୁନ୍, ଇ ଯେନ୍ ଚ୍ୟାନେଲର ନମ୍ବର ଆପଣ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଇ ଯେନ୍ ନମ୍ବରକେ ଆପଣମାନେ ମୁଇଁ ସ୍କ୍ରିନ୍ରେ ଶୋ କରୁଛେଁ, ଆପଣଙ୍କର ଇ ନମ୍ବରକେ ଆପଣମାନେ କପି କରବେ, କିମ୍ବା ମୁଇଁ ଆପଣ ଆଉ ଥରେ କହିଦେଉଛେ, ଯେନ୍ଟାକି ଡିପାର୍ଟମେଣ୍ଟ ରେଫରେନ୍ସ ID, ଇ ନମ୍ବରକେ ଆପଣମାନେ କପି କରବେ ଆଜ୍ଞା। ଇ ଯେନ୍ ନମ୍ବର ରହୁଛେ, ଡିଫରେନ୍ସ କ୍ୟାଟାଗୋରୀ ନମ୍ବର, ଇ ନମ୍ବରକେ ଆପଣମାନେ ସିଲେକ୍ଟ କରବେ ବୋଲେ, ତାପରେ ଆପଣ କାଣା କରବେ ଦେଖୁନ୍, ଇ ନମ୍ବର କପି କରି ସାରିଲା ପରେ, ହେଇ ସାରିଲା ପରେ ଦେଖୁନ୍, ତଲକେ ଟିକେ ବ୍ୟାକ୍, ତାର ଅଟୋମେଟିକ୍ ବ୍ୟାକ୍ ହେଇଯିବା। ବ୍ୟାକ୍ ହେଇ ସାରିଲା ପରେ ଦେଖୁନ୍, ଇନେ ପ୍ରିଣ୍ଟ ଦେଇଛେ, ଇନେ ଆପଣମାନେ ସିଲେକ୍ଟ କରବେ ବା ଯେନ୍ଟାକି ଆପଣ ପ୍ରିଣ୍ଟ ଆଉଟ୍ କରବା ଲାଗି କହୁଛେ, ତ ଆପଣମାନେ ଥ୍ରୀ ଡଟ୍ରେ କ୍ଲିକ୍ କରି ସେଭ୍ ଆଜ୍ PDF କରିପାରବେ, ଯେନ୍ଟାକି PDFଟା ଅଟୋମେଟିକ୍ ରିଡାଇରେକ୍ଟ ହେବା। ତାପରେ ଆପଣମାନେ ବ୍ୟାକ୍ କରିଦେବେ। ବ୍ୟାକ୍ କରିଦେଇ ସାରିଲା ପରେ ଆପଣକେ କାଣା କରବେ, ଆଉ ଥରେ ଆପଣକେ କ୍ଲୋଜ୍ ଅପସନ୍ରେ ସିଲେକ୍ଟ କରବେ। ସିଲେକ୍ଟ କରି ସାରିଲା ପରେ ଦେଖୁନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା। ତ ପୁରା ଆପଣମାନେ ବ୍ୟାକ୍ କରାଦେଲେ ଆସବେ, ଯେନ୍ଟାକି ଆମେ ହୋମ୍ ପେଜ୍ରେ ଆସମା। ନଚେତ୍ ଆପଣମାନେ ଏଇ ଗୋଟେ କାମ କରବେ, ଇ ପାଉତି ଲେଖିକରି ସର୍ଚ୍ଚ କରନ୍। ଇ ପାଉତି ଲେଖିକରି ଆପଣମାନେ ସର୍ଚ୍ଚ କଲା ପରେ ଦେଖୁନ୍, ଇନେ ଯେନ୍ଟାକି ଓଡ଼ିଶା ଲ୍ୟାଣ୍ଡ ରେଭିନ୍ୟୁ ପେମେଣ୍ଟ ଦେଇଛେ, ଇ ଜାଗାରେ ସିଲେକ୍ଟ କରବେ। ତାପରେ ଦେଖୁନ୍, ଇନେ ଡାଉନଲୋଡ଼ ଦେଇଛେ ଅପସନ୍, ଇ ଡାଉନଲୋଡ଼ ଅପସନ୍ରେ ଆପଣମାନେ ସିଲେକ୍ଟ କରବେ। ୟୋ ଟ୍ରାଞ୍ଜାକ୍ସନ୍ ID, ମୁଇଁ ଆପଣଙ୍କୁ ଯେନ୍ ଟ୍ରାଞ୍ଜାକ୍ସନ୍ ID କହିଥିଲି, ସେ ଟ୍ରାଞ୍ଜାକ୍ସନ୍ IDଟା ଇନେ ଦେଇକରି ସିଲେକ୍ଟ କରି କାଢ଼ି ପାରବେ। ତାପରେ ଆପଣ କାଣା କରବେ, ଯେନ୍ ଟ୍ରାଞ୍ଜାକ୍ସନ୍ IDଟା ରଖିଥିଲେ, ସେ ଟ୍ରାଞ୍ଜାକ୍ସନ୍ IDଟା ମୁଇଁ ଆପଣଙ୍କୁ ଯେନ୍ ରେଫରେନ୍ସ ID କହିଥିଲି, ସେ ରେଫରେନ୍ସ IDଟା ଏଇ ଜାଗାରେ ସିଲେକ୍ଟ କରବେ। ଇନେ ଆପଣମାନେ ସିଲେକ୍ଟ କରି କରି ଆପଣମାନେ ଦେଇଦେବେ। ତାପରେ ଭ୍ୟୁ ଅପସନ୍ରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଡାଇରେକ୍ଟ ପଲେଇ ଆସବା, ଯେନ୍ଟାକି ଆପଣଙ୍କର ସାମ୍ନାରେ ଦେଖିପାରୁଥିବେ, ଆପଣଙ୍କର ଏଇ ଭଳିଆ ପଲେଇ ଆଉଛେ ଗୁଟେ ଗୁଟେ। ଆପଣ ଯେନ୍ଟାକି ଆପଣ ଯେନ୍ ବାନ୍ଧିଥିଲେ ପଇସା ପତର ସବୁ ଏନ୍ତା ଦେଖବାର୍ ଲାଗି ପାଇପାରବେ। ତଲକେ ଟିକେ ଦେଇକରି ସବୁ ଜିନିଷ୍ ଆପଣମାନେ କାଢ଼ି ପାରବେ, କିମ୍ବା ଆପଣ ଚାହିଁଲେ ଏଇଟା PDF ବି କାଢ଼ି ପାରବେ। ତ ଇନେ ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ପ୍ରିଣ୍ଟ ଅପସନ୍ ଦେଇଛେ, ଇ ଜାଗାରେ ପ୍ରିଣ୍ଟ ଅପସନ୍ ଦେଉଛେ, ଇ ଜାଗାରେ ଆପଣ ପ୍ରିଣ୍ଟ ବି କରିପାରବେ। ଚଲୋ, ଆପଣଙ୍କ ସାମ୍ନାରେ ମୁଇଁ ଗୋଟେ ପ୍ରିଣ୍ଟ ଆଉଟ୍ କାଢ଼ି ଦଉଛେ। କାଢ଼ି ଦେଇ ସାରିଲା ପରେ ଦେଖୁନ୍, ଇ ଭଳିଆ ପଳେଇ ଆସବା। ଆପଣ ଇ ଯେନ୍ ଥ୍ରୀ ଡଟ୍ରେ ଆପଣମାନେ ଦେଖିପାରୁଥିବେ, ଇ ଯେନ୍ ରାଇଟ୍ ସାଇଡ଼୍ରେ ରହୁଛେ, ଇ ଥ୍ରୀ ଡଟ୍ରେ ଆପଣମାନେ ସିଲେକ୍ଟ କରବେ, ସେଭ୍ ଆଜ୍ PDF ମାରବେ। PDF ମାରଲା ପରେ ଆରାମସେ ଆପଣଙ୍କର ସେଭ୍ ହେଇଯିବା। ଆପଣ ଯାର୍ ନାଁରେ କରିଥିବେ, ତାଙ୍କର ନାଁଟେ ସିଲେକ୍ଟ କରବେ। ଲିଙ୍ଗରାଜ ରଣା। ବାସ୍, ମୁଇଁ ଏତ୍କି ସିଲେକ୍ଟ କରୁଛେଁ। ତାପରେ ଇ ଭଳିଆ ସେଭ୍ କରିଦେବେ। ସେଭ୍ କରିଦେଇ ସାରିଲା ପରେ ଆପଣଙ୍କର ଭ୍ୟୁ ଡିଟେଲ୍ ଉପରେ ଦେଖିବେ ବୋଲେ ଆରାମସେ ସବୁ ଏନ୍ତା ଡିଟେଲ୍ ହିସାବେ ନିଜର ମୋବାଇଲରେ ଇ ପାଉତିଟା କାଢ଼ି ପାରବେ, ଆରାମସେ ନିଜର ମୋବାଇଲରେ ବି ଦେଖବାର୍ ଲାଗି ପାଇପାରବେ। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ। ପହଲା କରି ଦେଖୁଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ।